ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ବଢ଼ିଆ ଅଛୁଁ। ତ ଆଜିର ବ୍ଲଗ୍‌ରେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଏଇଟା ଥିଲା ନେକ୍ସଟ ଦିନର ଭିଡ଼ିଓ, ଯେନ୍ଟା କି ଆମ ଘରକେ ଯେନ୍ କୁନୁଆ ଆସିଛନ୍ ନେକେ, ସେମାନେ ଆଜି ଯିବେ। ତ ତାକର୍ ଲାଗି ଆନା ହେଇଥିଲା ମାଛ୍। ତ ତାର୍ ବାପା ଲାଗି 2 କେଜି ପାଖାପାଖି ମାଛ୍ ଆନିଥିଲେ। ତ ମୁଇଁ ଏଇଟା ଛାନି ନଉଛେଁ ଆଉ ଲାଲ୍ କରି ଛାନି ଛୁନା ନେମି ଆଉ ତେହେରୁ ଯାଇକି ରନ୍ଧା ବଢ଼ା କର୍ମି। ଆଉ ଆର ବର୍ଣ୍ଣ ସେମାନେ ଯାଇଛନ୍ ପଢ଼ି ଟିଉସନ୍, ଆଉ ବାକି ଲୋକ୍ ସଭେ ଉପରେ ଅଛନ୍, ତଲକେ ନା ଆସବାର୍ ତାଲ୍। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ବୋଲେ ଫ୍ରେଣ୍ଡ, ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଯାଇକି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବୋଲେ। ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ଟିକେ ସେୟାର ବି କରିନେବେ। ତ ଦେଖୁନ୍, ଏଟା ଆମିଲ ବୋଇଲେ ତ ଆମିଲ ରନ୍ଧା ହେଇଛେ, ଆମିଲ ରନ୍ଧା ହେଲା। ଆଉ ଏଟା ଭାତ୍ ଅଛେ, ଆଉ ବାବୁ କେନ୍ତା ଖେଲୁଛେ ଦେଖୁନ୍। ତ ଇମାନେ ତିନି ଜଣ ଖେଲୁଛନ୍ ଏଟା, ଆଉ ସାନ ବାବୁ ବି ଏଟା ଲାଗୁଛେ, ତାକର୍ ଖେଲୁଛେ, ଗାଁ ଯିବୁ କେବେ ନାଇଁ ବୋଲୁଛେ। ତ ଏଟା ଦେଖୁନ୍, ମୁଇଁ ମାଛ୍ ଯେତେ ଛାନି ସାରିଲିନ ସବୁ, ଆଉ ଏଟା ଯେତେ ମୁଡ୍ ମାନେ ଥିଲା ନାଇଁ କେଁ, ଏଟାକେ ସବୁ ଛାନି ନେମି, ଆଉ ଏଟାକେ ଫ୍ରାଏ କରମି ଆଜିକା ମସଲାରେ। ଆଉ ଏଟାକେ ବହୁତ ଟେଷ୍ଟ ଲାଗ୍ବା, ବଡ଼ ବଡ଼ ପିସ୍ ହେଇଛେ କିନି ଭଲ୍ ଲାଗ୍ବା। ତ ଏଟା ଟିକେ ଭଜା ବି ଟିକେ ନଉଛେ। ତ ଟିକେ ସିଆଡ଼େ ମୁଇଁ ପଳେଇ ଗଲି, ଟିକେ ବାଇ ଜଷ୍ଟ ପୁଡ଼ି ବସଲା ବାଇ ହେଇଥିଲା ନା, ଫେର୍ ବି ଚଲବା, ଲାଲ୍ ହେଇଛେ। ତ ଦେଖୁନ୍, ମୁଇଁ ମସଲା ବି ସବୁ କଷି ସାରିଲିନ, ଆଉ କିନି ଯେନ୍ ଗାଁ ଆଇଥିଲେ ତାର୍ ମା ଆଉ ତାର୍ ମାଇଁ ନାଇଁ କେଁ ଆମର୍ ସାନଟା, ତ ମୁଇଁ ତାକୁ ବୋହୁ ବୋଲସିଁ ଆଉ ତାର୍ ମାକେ ନାନୀ, ଯେନ୍ଟା କି ସେମାନେ ଆମର୍ ଘରର୍ ଆନ୍, ତ ହେଥିର୍ ଲାଗି ମୁଇଁ ସେଟା ଯେନ୍ଟା କି ଆଗରୁ ମେନ୍ କରୁଥିଲି ନାଇଁ କେଁ, ସେଟା ଏକା କରସିଁ। ଏଟା ଦେଖୁନ୍, ଟମାଟର ଦେଇନେମି ଇହାଦେ। ଟମାଟର ତାର୍ ମାନେ ବିଲି ସାରିଲା ପରେ ତାରୁ ଗରମ ପାନି ସାଡ଼ା କରିଛେ, ମାଛ୍‌କେ ଦେଇକିରି ଫ୍ରାଏ କରିନେମି। ଆଉ ଇଆଡ଼େ ଦେଖୁନ୍, ଅଣ୍ଡା ବି ଟିକେ ତାର୍ ବାହାରିଥିଲା ନାଇଁ କେଁ, ଅଣ୍ଡାକେ ଇଟା ଭାଜି ନେଇଛେ। ଯେ ଯେ ଖାଏସନ୍ ଖାଏବେ, ମୁଇଁ ତ ନାଇଁ ଖାଏ, ବାକି ଯେ ଯେ ଖାଏସନ୍ ତାକର୍ ଲାଗି ଭାଜି ନେଇଛେ, ସେମାନେ ଖାଏବେ। ଏତ୍କି ତାର୍ ମାନେ ବାହାରିଥିଲା। ଆଉ କଥାଟେ କହେମି ବୋଲୁଥିଲି, ଯେନ୍ଟା କି କାଲିକା ମୁଇଁ ନାଇଁ କହୁଥିଲି କେଁ ତାଙ୍କ ଘରକେ ଯିମି ବୋଲି, ତ କେନ୍ତା ଗୁଟେ ମନ୍‌ନୁ ଯାହାକେ ଭାବିଥିବ ନାଇଁ କେଁ, ସେଟା ଏକା ହେସି। ଆଉ କିନି ସେ ବି ନିଜେ ଭାବୁଥିସି ମତେ ଲାଗୁଛେ, ତ ସେ ବି ମତେ ଫୋନ୍ କରିଥିଲା। ତ ମୁଇଁ ତାକର୍ ନିକେ ଆଜିକା ବୁଲି ଯିମି ବୋଲି ଭାବୁଛେ। ଜଲ୍ଦି ଜଲ୍ଦି ଭିଡ଼ିଓଟା ଏଡିଟିଂ କରିକିରି ଅପଲୋଡ୍ କରିନେମି, ଆଉ ତାହେରେ ମୁଇଁ ପଲାମି ବୁଲି। ବୁଲି ବେଲେ କାଣା, ତାଙ୍କ ଘରକେ ଯିମି, ବହୁତ ଦିନ ହେଲାନ ସତେ ନାଇଁ ଯିବା। ଯାହାକେ ହେଲେ ଖରାପ ଲାଗୁଥିବା, ସବୁଦିନ ଜଣକର୍ ଘରକେ ଯାଉଥିବ ଆଉ ନାଇଁ ଗଲେ ନାଇଁ କେଁ ଖରାପ ଲାଗ୍ସି, ହେଟା ସତ୍ କଥା। ଏହା ତାକର୍ ଯେହେତୁ ଦୁଃଖଟେ ପଡ଼ିଛେ ବୋଲି ସେମାନେ ବି ଲୋକ ଖୋଜୁଛନ୍, ନାହେଲେ ତ ସବୁବେଲେ ମୋର୍ ସାଙ୍ଗେ ଏକା ଥିସନ୍। ତ ଇହାଦେ ସେମାନେ ନାଇଁ ଆସି ପାରବାର୍ କିନି, ହେଥିର୍ ଲାଗି ମୁଇଁ ତାକର୍ ନିକେ ଯିବାର୍ କଥା, ନାଇଁ ବି ଯିବାର୍, ମୋର୍ ଏକା ଭୁଲ୍ ଅଛେ। ତ ମୁଇଁ ଆଜିକା ଯିମି। ତ ଏଇଟା ଦେଖୁନ୍, ସବୁ ମାଛ୍‌କେ ଦେଇକିରି ନାଇଁ କେଁ ଫ୍ରାଏ କରିନେଲିନ, ଇହାଦେ ଏଇଟା ପାଏନ୍ ଦେଇନେମି, ଗରମ ପାଏନ୍, ଆଉ ତାହାରୁ ହେଇଗଲା, ତାହାରୁ ହେଇଯିବା। ତ ତାର୍ ବାପା ମାନେ ନୁହେଁ ଆସନ୍ତା, ସେମାନେ ଆସଲେ ଖାଇବେ ପିଇବେ। ଆଉ ଛୁଆମାନେ ଗାଧୁଛନ୍ ଆସିକରି, ସେମାନେ ଟ୍ୟୁସନ୍‌ରୁ ଆଇଲେ, ଖାନା ପିନା କଲେ, ନାସ୍ତା ଯେନ୍ଟା କି ମୁଇଁ ଆଉ କିନି ଆପଣମାନଙ୍କ ସହ କିଛି ସେୟାର ନାଇଁ କରିପାରବାର୍, କାଏଁ ହେଲେ ସମସ୍ତେ ଅଛନ୍ ନାଇଁ କେଁ, ଥିଲେ କରି ନାଇଁ ହୁଏ କେନ୍ତା ଯେ, ହେଥିର୍ ଲାଗି ମୁଇଁ ନାଇଁ କରିନ। ଆଉ ଜହ ଲୋକ୍ ଥିବେ ବେଲେ ଭିଡ଼ିଓଟେ କରବାର୍ ଲାଗି ଇଚ୍ଛା ନାଇଁ, ସେମାନଙ୍କର ସାଙ୍ଗେ ମିଶବାର୍ ଲାଗି ଭଲ୍ ଲାଗ୍ସି। ଆଉ କିଏ ହଁ ବୋଲବା ନାଇଁ ବୋଲବା ବାଗିର୍ ଲାଗ୍ସି। ଆଉ ଟିକେ ଟିକେ ଯେନ୍ଟା ନାଇଁ କେଁ ଭିଡ଼ିଓ କରିଛେଁ, ସେଟା ସେୟାର କରୁଛେଁ। ତ ଦେଖୁନ୍, ଇଆଡ଼େ ଗରମ ପାଏନ୍ କରିଛେଁ, ଆଉ ଏଠୁ ଦେମି ଇହାଦେ ଗରମ ପାଏନ୍। ତ ଗରମ ପାଏନ୍ ଯେନ୍ ଜିନିଷ୍ ବି ଏନ୍ତା ମାଛ ମାଂସ ରାନ୍ଧୁ କି ଯାଣା ବି ରାନ୍ଧଲେ ନାଇଁ କେଁ ଗରମ ପାଏନ୍ ଦେଲେ ଭଲ୍ ହେସି। ତ ମୁଇଁ ହେଥିର୍ ଲାଗି ଗରମ ପାଏନ୍ ଏକା ଦେସି। ଆଉ ଏଇଟା ନାଇଁ କେଁ ଆଜିକା ଆମର୍ ଅନଲାଇନ୍ କରାହେଇଛେ ଗ୍ୟାସ୍‌ଟେ, ତ ଯଦି ଆଇଲେ ଚୁଲ୍ହା ଦେଖାମି। ଆଉ ଯେନ୍ଟା ଆଗରୁ ତାର୍ ମାନେ ଗଭର୍ନମେଣ୍ଟନୁ ପାଇଥିଲେ ନାଇଁ କେଁ, ଯେନ୍ଟା ପାଇଥିଲେ ସେଟାକେ ନାଇଁ ଏଇଟା ୟୁଜ୍ କରବା ଆମେ। ଆଉ ସେଟାକେ କିନି ଯେନ୍ ଦୁଇ ଥର ଲଗାଲୁ ବେଲେ କିନି ହେତେ ଭଲ୍ ନାଇଁ ବାହାରଲା। ତ ଏଇଟା ବଡ଼୍ ଚୁଲ୍ହା ଯେନ୍ଟା କି ହୋଟେଲ୍ ଲାଗି କରାହେଇଥିଲା, ତ ସେଟା ଘରେ ଲଗେଇ ନେଇଛନ୍ ଯେ ସେତୁ ମୁଇଁ ଏଇଟା ରନ୍ଧା ବଢ଼ା କରୁଛେଁ। ତ ସେ ଗ୍ୟାସ୍ ଆଇଲା ନାଇଁ କେଁ, ଏଥର ଭଲ୍ଟା ଗୁଟେ କରିଛନ୍। ତ ତାର୍ ବାପା ଦେଖୁନ୍ ଆସି ସାରିଥିଲେ ନା, ତାହାକୁ ଦେଲି ଖାଇବାର୍‌କେ, ଆଉ ସେ ବି ଖାଉଛନ୍। ଦେଖୁନ୍, ମାଛ୍ ଦେଇଥିଲି ଦୁଇ ପିସ୍ ଆଉ ଆମିଲ୍ ଟିକେ ଦେଇଥିଲି। ଆମିଲ୍ ରାନ୍ଧଲେ ନାଇଁ କେଁ ବହୁତେ ରିସ୍ମି ହେସନ୍ ଆଉ ନାଇଁ ଖାନ୍। ତ ବାକି ସେମାନେ ଯେନ୍‌ମାନେ ଆଇଥିଲେ ସେମାନେ କହିଲେ ଆମିଲ୍ ରାନ୍ଧବାର୍ ଲାଗି, ତ ମୁଇଁ ଆମିଲ୍ ରାନ୍ଧଲି। ତ ଟୁକେଲ୍ ମାନେ ଥିଲେ ତ ଏଟା ଆମିଲ୍‌କେ ଏକା ପସନ୍ଦ କରସନ୍, ଦାଏଲ୍‌କେ ହେତେ ନାଇଁ। ଆଉ ଦେଖୁନ୍, ଭଜା ଟିକେ ଦେଇଥିଲି, ଆଉ ତାର୍ ବାପା ଏଟା ଖାଉଛନ୍। ଆର ବର୍ଣ୍ଣବ ସିଆଡ଼େ ଅଛନ୍। ତ ଆର ବର୍ଣ୍ଣବ ଲାଗି ଆଲୁ ବି ଭାଜିଥିଲି। ସେମାନେ କିନି ଅଣ୍ଡା ନାଇଁ ଖାଏ, ତ ଅଣ୍ଡା ତାହେଲେ ଆନ୍‌ମି ବୋଲି ଭାବଲି, ଆଉ ଅଣ୍ଡା ରାତିକେ ଆନ୍‌ମି, ଆଉ ଇହାଦେ ଥାଉ ବଏଲି। ତେହେନୁ ମାଛ୍ ତ ଦୁଇ ଥର୍ କର୍ମି ବୋଲି ଭାବିକରି ମୁଇଁ ଅଣ୍ଡାକେ ନାଇଁ କରି। ଆଉ ଦେଖୁନ୍, ସମସ୍ତେ ଏଟା ଖାଇବାର୍ ଲାଗି ବସଲେନ। ଆଉ ଇଆଡ଼େ ଦେଖୁନ୍, ଅର୍ଣ୍ଣବକେ ବି ଇଟା ଦେଇଛେଁ ଭାତ୍, ଆଲୁ ଭଜା ଆଉ ଦାଏଲ୍ ଥିଲା ରାତିରଟା ଏଇଟା। ଆଉ ଦୁଇପହର ଟାଇମ୍‌ର ମୁଇଁ ଭିଡ଼ିଓ ନାଇଁ କରିନ। ଏଇଟା ଦେଖୁନ୍, ଦୁଇପହର ଟିକେ ଭିଡ଼ିଓ ଥିଲା, ମୁଇଁ ଏଇଟା ନାଇଁ ଦେଖିନ, ଲାଷ୍ଟକେ ଏଇଟା ସ୍କିପ୍‌କେ ଯୁଡ଼ି ନେଇଥିନି। ଆଉ ଏଇଟା କିନି ଖାଇ ବସୁଥିଲେ, ତ ସମସ୍ତଙ୍କୁ ଏଇଟା ଖାଇବାର୍‌କେ ଦେଇଥିନି। ଆଉ ତାକର୍ ଝି, ତାକର୍ ବଡ଼ ଝି ନା ଆସେ, ଏଇଟା ସାନଟା, ଆଉ ବାବୁ ଇଆଡ଼େ ବସିଛନ୍, ତାର୍ ନାନୀ, ଆଉ ମୁଇଁ ଆଉ ସୁରେଖା ସିଆଡ଼େ ବସିଛୁଁ। ନୁହେଁ ତାର୍ ମାନେ ଆମର୍ ଭାତ୍ ସେମାନେ ଆନୁଥିସୁଁ ବେଲେ ନାଇଁ କେଁ ନାଇଁ ହୋଇପାରେ। ତ ଆଜିର ଛୋଟିଆଟେ ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ କହେବେ। ଆଜିର ବ୍ଲଗ୍‌ଟା ଫ୍ରେଣ୍ଡ ଇନୁ ଏକା ରଖ୍ମି, ଆଉ ଛୋଟେ ଭିଡ଼ିଓ କରିଥିନି। ତ ଠିକ୍ ଅଛେ ଫ୍ରେଣ୍ଡ, ଟାଟା, ବାଏ ବାଏ।